ଲବ ହାଁସଦା ବିବାଦ, ମୋ ଟ୍ରାଭେଲର ଟିମ୍ ଆଡ଼ୁ ଆସଲା ବିବୃତ୍ତି। ଲବ ହାଁସଦା ବିବାଦକେ ନେଇକରି ମୋ ଟ୍ରାଭେଲର ଟିମ୍ ଆଡ଼ୁ ବିବୃତ୍ତି ଦିଆଯାଇଛେ, ଯେନ୍ଟାକେ ସୋସିଆଲ ମିଡିଆନେ ସେୟାର କରିଛନ୍ ଲବ ହାଁସଦା। ଇଥିରେ ମୋ ଟ୍ରାଭେଲର ଟିମ୍ ଆଡ଼ୁ କୁହାଯାଇଛେ, ଇ ଘଟଣା ଲାଗି ଆମେ ବହୁତ ଦୁଃଖିତ। ଲବ ଭିଲ୍ ଏବେ ବହୁତ କଷ୍ଟରେ ଅଛନ୍। ଏନ୍ତା ସମିଆକେ ଲବଙ୍କର ପ୍ରତି ଦରକାର ସ୍ନେହ, ଶ୍ରଦ୍ଧା ଆର୍ ସମର୍ଥନ। ବହୁତ ଜଲଦି ଆମେ ସତ୍ ସବକୁ ଜନାମୁ। ପ୍ରମାଣ ସାଙ୍ଗେ, ସ୍ପଷ୍ଟତାର ସାଙ୍ଗେ ସତ୍ ପଦାକେ ଆସବା। ଲବ ହାଁସଦା ଲୁଚି ନାଇନ, ସେ ସାମନାକୁ ଆସବେ। ସବୁ ସତ୍ କଥା ସଚ୍ଚୋଟତାର ସାଙ୍ଗେ କହେବେ। ସମ୍ମାନର ସାଙ୍ଗେ ସବକୁ ସବୁ ଜଣାବେ। ଇଥିର୍ ଲାଗି ସେ କିଛି ଦିନ ସମିଆ ନେଇକରି ନିଜକେ ପ୍ରସ୍ତୁତ କରୁଛନ୍। ଏନ୍ତା ସମିଆକେ ହଠାତ୍ କାଣା କହେଲେ ସେଟା ଭୁଲ ବୁଝାମଣା ସୃଷ୍ଟି କରିପାରେ। ଲାଭ ବଦଲଥି କ୍ଷତି ହେଇପାରେ। ଏନ୍ତା କି ସତ୍ୟର ବି ଅସମ୍ମାନ ହେବା। ସେଥିର୍ ଲାଗି ମନେ ନିଜେ ନିଜେ କିଛି ନା ଭାବବାର୍କେ ସବକୁ ଆମେ ଅନୁରୋଧ କରୁଛୁଁ। ସତ୍ ସାମନାକେ ଆସବା, କିନ୍ତୁ ଜୋର ଶବ୍ଦ ନାଇଁ କରି ଶାନ୍ତ, ସ୍ପଷ୍ଟତାର ସାଙ୍ଗେ ତଥ୍ୟ ନେଇକରି ଆସବା। ସେତେ ଦିନ ଯାକ ଲବଙ୍କର ପ୍ରତି ସହାନୁଭୂତି ଦେଖାବାର୍କେ ମୋ ଟ୍ରାଭେଲର ଟିମ୍ ତରଫନୁ ଅନୁରୋଧ କରାଯାଇଛେ। ଲବଙ୍କର ପଛଆଡ଼େ ସେମାନେ ଠିଆ ହେଇଥିବାର ବି କୁହାଯାଇଛେ। କେହେନି କଥା ନିଜର ମନେ କଳ୍ପନା ନାଇଁ କରି ଲବଙ୍କୁ ସମର୍ଥନ କରବାର୍କେ ମୋ ଟ୍ରାଭେଲର ଟିମ୍ ଆଡ଼ୁ ଆହ୍ୱାନ କରାଯାଇଛେ। ପ୍ରେମିକାଙ୍କର ଆତ୍ମହତ୍ୟା ଉତାରୁ ସନ୍ଦେହ ଘେରକେ ଆସିଛନ୍ ଲବ। ଲବଙ୍କର ବିରୁଦ୍ଧନେ ବେଙ୍ଗାଲୁରୁର HSR layout ଥାନାନେ ଅଭିଯୋଗ କରିଛନ୍ ପ୍ରେମିକା ସୋଲୋମିଙ୍କର ଭାଇ। ସୋସିଆଲ ମିଡିଆନେ ଲବ ପୋଷ୍ଟ କରୁଥିବାର ଭିଡିଓ ଲାଗି ତାଙ୍କର ବୁହେନ ଆତ୍ମହତ୍ୟା କରିଥିବାର ଅଭିଯୋଗ କରୁଛନ୍। ପୁଲିସ ଏବେ ତକ୍ ଲବଙ୍କର ଟେର୍ ପାଉନାଥିବାର ବେଲକେ ଲବଙ୍କର ପାରିବାରିକ ଜୀବନକେ ନେଇକରି ପ୍ରଶ୍ନ ଉଠିଛେ। ଲବ ଆଗରୁ ବିହା ହେଇଥିବାର କହିଛନ୍ ପରିବାର ଲୋକ୍। ଇ ସବୁ ଘଟଣାକେ ନେଇକରି ବହୁତ ଅଡୁଆନେ ପଡ଼ିଛନ୍ ଲବ ହାଁସଦା। ସତ୍ କହେସି, ସତ୍ ଦେଖାସି, ସୁଖେ ଦୁଃଖେ, ଦୁଃଖେ ସୁଖେ ସାଥେ ଥିସି। ସମ୍ବଲପୁରୀ ନ୍ୟୁଜ୍।